ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ଆଜିର୍ ଭିଡିଓରେ ଆମେ ଦେଖମା ଦୁପଟ୍ଟା କଲେକ୍ସନ। ଦେଖୁନ୍, ଇଟା ମାତ୍ର 1000 ଟଙ୍କା ପଡବା। ୟେଲୋ ସାଙ୍ଗେ ରେଡ୍ କଲର କମ୍ବିନେସନରେ ଅଛେ। ଦେଖୁନ୍, କେନ୍ତା ସୁନ୍ଦର ଲାଗୁଛେ ଦୁପଟ୍ଟା କଲେକ୍ସନ। ଦେଖୁନ୍, ଇଟା ବି 1050 ଟଙ୍କା ପଡବା। ଦେଖୁନ୍, ପୁରା କାମ ବାଲା ଦୁପଟ୍ଟା ହେବା, ମାତ୍ର 1050 ଟଙ୍କା ପଡବା। 1050 କାଏଁ କହୁଛେଁ? ଦେଖୁନ୍, ମାତ୍ର 1000 ଟଙ୍କା ପଡବା। କେତେ ବହୁତ ଲମ୍ବା ଅଛେ ଇଟା, ବହୁତ ଲମ୍ବା ଅଛେ ଆଉ ବହୁତ ଉଷାର ଅଛେ। ଇଟା ପୁରା 2.5 ମିଟର ନୁ ବି ଜହ ହେବା ଲେଖା ଲାଗୁଛେ, କାଏଁ କି ଖୁଲଲେ ହିଁ ଜନା ପଡୁଛେ ତାର ଲମ୍ବାଟା। ମାତ୍ର 1000 ଟଙ୍କାରେ କେତେ ସୁନ୍ଦର ଦୁପଟ୍ଟାଟେ। ଇଟା ଦେଖୁନ୍, ବ୍ଲାକ୍ ଆଉ ପର୍ପଲ କଲରରେ ଅଛେ। ଇଟା ବି ଆପଣ ମାନଙ୍କୁ 1000 ଟଙ୍କାରେ ମିଲି ଯାଉଛେ। ଦେଖୁନ୍, ମାତ୍ର 1000 ଟଙ୍କା। ଇଟା ୟେଲୋ ରେଡ୍‌ର ଏସ୍ ଡିଜାଇନ ଦେଖିଥିଲେ, ୟେଲୋ ରେଡ୍‌ର ଇଟା ଟେରାକୋଟା ଡିଜାଇନରେ ଦେଖୁନ୍ ପାଇଯିବେ। ଦେଖୁନ୍ ଦୁପଟ୍ଟା, ବହୁତ ହି ସୁନ୍ଦର କ୍ୱାଲିଟି ସାଙ୍ଗେ, ବହୁତ ସୁନ୍ଦର କଲର ସାଙ୍ଗେ ଆପଣ ମାନଙ୍କୁ ମିଲି ଯାଉଛେ। ଦେଖୁନ୍ ଦୁପଟ୍ଟା ମାନେ, ଆପଣ ମାନେ ଅର୍ଡର କରବାର୍ ଲାଗି ଚାହେଁବେ ବେଲେ, ଯେନ୍ସି ବି ଦୁପଟ୍ଟା ଆପଣ ମାନଙ୍କୁ ଭଲ୍ ଲାଗୁଛେ, ସେ ଦୁପଟ୍ଟାର ସ୍କ୍ରିନସଟ୍ ନେଇଯିବେ। କଲର ମାନେ ତ ଦେଖୁଛନ୍, ଯେନ୍ତା ଦେଖୁଛନ୍ ହେନ୍ତା ହେବା। ଆଉ କଲର ଯେନ୍ତା ଅଛେ, ପୁରା ଭିଡିଓରେ ଯେନ୍ତା ଯେନ୍ କଲର ଦିଶୁଛେ, ଆପଣ ମାନେ ଯେତେବେଲେ ନେବେ, ହେନ୍ତା ହିଁ ଦିଶବା କଲରଟା। କଫି ସାଙ୍ଗେ ଅଛେ, ଡିପ୍ କଫି ଆଉ ମଠା ଏସ୍ ଡିଜାଇନରେ ଆଏବା ଇଟା। ଇତାର ବି କ୍ୱାଲିଟି ଏକ ନମ୍ବର ଅଛେ। ଆପଣ ମାନେ ଯଦି ଅର୍ଡର କରବାର୍ ଲାଗି ଚାହୁଁଛନ୍ ବେଲେ ସ୍କ୍ରିନସଟ୍ ନେଇକରି ହ୍ୱାଟ୍ସଆପ୍ ନମ୍ବରରେ ପଠେଇ ଦଉନ୍। ଦେଖୁନ୍, ହ୍ୱାଟ୍ସଆପ୍ ନମ୍ବର ଦିଆ ହେଇଛେ। ହ୍ୱାଟ୍ସଆପ୍ ନମ୍ବରରେ ଯଦି ଆପଣ ମାନେ ପଠେଇଦେବେ ବେଲକି ଆମେ, ମାନେ ପ୍ରିପେଡ୍ ଆଏ ମୋରଟା, କ୍ୟାଶ୍ ଅନ୍ ଡେଲିଭରି ନାଇଁନ। ଯେତେ ଦୂର ଗଲେ ବି କ୍ୟାଶ୍ ଅନ୍ ଡେଲିଭରି ନାଇଁନ, ପହେଲାନୁ ପେମେଣ୍ଟଟା ଦେବାର୍‌କେ ପଡବା, ତାରପରେ ଅର୍ଡର ହେଇଯିବା। ଆମେ ପୋଷ୍ଟାଲ ଦ୍ୱାରା ଆପଣ ମାନଙ୍କର ନିକେ ପଠେଇଦେମୁ। ଦେଖୁନ୍, ଇଟା ରେଡ୍ ଆଉ ବ୍ଲାକ୍ କମ୍ବିନେସନରେ ଅଛେ। ଇଟା ଖଜୁରପତି ଡିଜାଇନ, କେତେ ସୁନ୍ଦର ଲାଗୁଛେ ଦେଖୁନ୍ ଖଜୁରପତି ଡିଜାଇନଟା। ରାମା ଗ୍ରୀନ ବ୍ଲୁ ଉପରେ ଗୁଟେ ପିସ୍ ଅଛେ। ଯଦି କିଏ ନେବାର୍ ଲାଗି ଚାହୁଁଛନ୍ ବେଲେ ଇଟା ଜଲଦି ଜଲଦି ଅର୍ଡର କରବେ, ନାହେଲେ ଷ୍ଟକ୍ ଆଉଟ୍ ହେଇଯିବା, କାଏଁକି ଇ କଲେକ୍ସନଟା ବହୁତ ରେୟାର ମିଲସି ଆଉ ଜଲଦି ଷ୍ଟକ୍ ଆଉଟ୍ ହେଇଯାଏସି। ଦେଖୁନ୍ ଦୁପଟ୍ଟା ଖାଲି ଦେଖୁନ୍, ଲମ୍ବା ଉଷାର ତ ଆପଣ ମାନେ ଦେଖି ପାରୁଥିବେ। ଇଟା ଦେଖୁନ୍, ହ୍ୱାଇଟ୍ ଆଉ ବ୍ଲାକ୍‌ରେ ଅଛେ, ହ୍ୱାଇଟ୍ ବ୍ଲାକ୍। ଦେଖୁନ୍, ହ୍ୱାଇଟ୍ ଆଉ ବ୍ଲାକ୍ କମ୍ବିନେସନରେ ଦେଖୁନ୍ କେନ୍ତା ସୁନ୍ଦର ଲାଗୁଛେ, ବହୁତ ହି ସୁନ୍ଦର ଲାଗୁଛେ। ସାଙ୍ଗେ ବ୍ଲାକ୍ ଦେଖୁନ୍, ଗ୍ରେରେ ବ୍ଲାକ୍ ଅଛେ, ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ ଗ୍ରେରେ ବ୍ଲାକ୍। ଏଟା ଦେଖୁନ୍, ରେଡ୍ ସାଙ୍ଗେ ମେହେନ୍ଦି କଲର, ୟୁନିକ୍ କଲରଟେ, ରେଡ୍ ସାଙ୍ଗେ ମେହେନ୍ଦି। ଇଟା ବି ଆପଣ ମାନଙ୍କୁ ଗୁଟେ ପିସ୍‌ରେ ଅଛେ, ଗୁଟେ ପିସ୍ ମିଲିଯିବା ମେହେନ୍ଦିରେ, ମାନେ ରେଡ୍‌ରେ ମେହେନ୍ଦି କଲର। ଏଛେନ୍ ଦେଖମା ବ୍ଲାକ୍ ସାଙ୍ଗେ ସ୍କାଏ କଲର। ଦେଖୁନ୍, ଯାହାକେ ବି ଦରକାର ସ୍କ୍ରିନସଟ୍ ଦେବେ ହ୍ୱାଟ୍ସଆପ୍ ନମ୍ବରରେ ଆମର। ଦେଖୁନ୍, ବ୍ଲାକ୍ ସାଙ୍ଗେ ସ୍କାଏ, ଇଟା ହ୍ୱାଇଟ୍‌ରେ ମେରୁନ୍। ଦେଖୁନ୍, ହ୍ୱାଇଟ୍ ମେରୁନ୍ ଅଛେ। ଯାହାକେ କମ୍ବିନେସନ୍ ପସନ୍ଦ, ହ୍ୱାଇଟ୍ ମେରୁନ୍, ଆପଣ ମାନେ ନେଇ ପାରବେ। ଦେଖୁନ୍, ପିସ୍ ଅଛେ। ଇଟା ଦେଖୁନ୍, ମଠା ସାଙ୍ଗେ ମେରୁନ୍, ମଠା ମେରୁନ୍, ହାଇସ୍କୁଲ ଟିଚର ମାନେ ବି ନେଇ ପାରବେ, ଆଉ ଯେ ନେଲେ ବି ନେଇ ପାରବେ। ଦେଖୁନ୍, କପଡ଼ା କ୍ୱାଲିଟି ଏକ ନମ୍ବର ଆଏବା। ଆପଣ ମାନେ ଥରେ ନେଇକରି ଦେଖୁନ୍, ତାରପରେ ଜାନବେ, ବହୁତ ହି ସୁନ୍ଦର ଅଛେ। ଏଟା ଦେଖମା ଗ୍ରୀନ୍ ସାଙ୍ଗେ ବ୍ଲାକ୍, ଗ୍ରୀନ୍ ସାଙ୍ଗେ ବ୍ଲାକ୍। ଦେଖୁନ୍ କେନ୍ତା ଲାଗୁଛେ ଯେ, ସବୁ ଆପଣ ମାନଙ୍କୁ ଗୁଟେ ରେଟ୍‌ରେ ମିଲବା। ଦେଖୁନ୍, ବ୍ଲାକ୍‌ରେ ଦେଖୁନ୍, ଗ୍ରୀନ୍‌ରେ ବ୍ଲାକ୍‌ଟା କେନ୍ତା ଲାଗୁଛେ ଯେ, ଆଉ ଗୁଟେ ରେଡ୍ ସାଙ୍ଗେ ଗ୍ରୀନ୍ ଅଛେ। ଆମେ ଦେଖିଥିଲା ରେଡ୍‌ରେ ମେହେନ୍ଦି ଦେଖିଥିଲା, ଏଟା ରେଡ୍‌ରେ ଗ୍ରୀନ୍ ଅଛେ ଦେଖୁନ୍। ଆଉ ତାର୍ ମାନେ ତାର୍ ଟେରାକୋଟା ଡିଜାଇନ, ମାନେ ତାର୍ ଟେରାକୋଟା ମାନେ ଗୁଟେ ଅଲଗା ଅଲଗା କଲରରେ ମିଲବା। ଦେଖୁନ୍, ରେଡ୍ କଲରର ସେଲ୍ଫ କଲର ଅଛେ, ମାନେ ରେଡ୍ କଲର ସେଲ୍ଫ କଲରରେ ଅଛେ, ଯାହାକେ ଦରକାର ନେଇ ପାରବେ। ଏଟା ଦେଖୁନ୍, ୟେଲୋରେ ମେରୁନ୍, ୟେଲୋରେ ମେରୁନ୍ ନାଇଁ, ପୁରା ଡିପ୍ ମେରୁନ୍ ଅଛେ, କଫି ନୁହେଁ, ଡିପ୍ ମେରୁନ୍, ମାତ୍ର 1000 ଟଙ୍କା। ଡିପ୍ ମେରୁନ୍ ଅଛେ ବାକି। ଦେଖୁନ୍, ୟେଲୋ ପୁରା ଏଟା ଡିପ୍ ମେରୁନ୍ ଆଏବା। ଏଟା ଦେଖୁନ୍, ଅରେଞ୍ଜ, ଅରେଞ୍ଜ ବ୍ଲାକ୍ ବି ଗୁଟେ ପିସ୍ ଅଛେ, ଯାହାକେ ଦରକାର ନେଇଯିବେ। ଦେଖୁନ୍, ଦେଖୁନ୍, ଅରେଞ୍ଜ ବ୍ଲାକ୍, ପିଙ୍କ ଆଉ ରେଡ୍। ପିଙ୍କରେ ଆପଣମାନଙ୍କୁ ଇଟା ରେଡ୍ ମିଲି ଯାଉଛେ। ଦେଖୁନ୍, ପିଙ୍କରେ ରେଡ୍ କେନ୍ତା ସୁନ୍ଦର ଲାଗୁଛେ। ପିଙ୍କ ରେଡ୍‌ଟା ବି ମାନେ ପିଙ୍କ, ଲାଇଟ୍ ପିଙ୍କ ଅଛେ, ବେବି ପିଙ୍କ ଯେନ୍ଟା କହେସୁଁ, ବେବି ପିଙ୍କ ସାଙ୍ଗେ ରେଡ୍ ଅଛେ। ଇଟା ଦେଖୁନ୍, ସେଲ୍ଫ କଲରରେ ଆପଣମାନଙ୍କୁ ବ୍ଲାକ୍ କଲର ମିଲି ଯାଉଛେ। ଆପଣମାନେ ବହୁତଟେ କମେଣ୍ଟ କରୁଥିଲେ କି ମ୍ୟାଡମ୍, ଦୁପଟ୍ଟା କେନ୍ତା କେନ୍ତାଟା ଅଛେ, କେନ୍ତା କେନ୍ତାଟା ଅଛେ। ଦେଖୁନ୍, ଇଟା ଆମର ଦୁପଟ୍ଟା କଲେକ୍ସନ। ଆପଣମାନଙ୍କୁ ଇଟା ଗୋଟେ ଖଜୁରପତି ଡିଜାଇନରେ ବ୍ଲାକ୍ ଅଛେ। ଇଟା ଯେନ୍ତା ଟେରାକୋଟା ଅଛେ, ଇଟା ଖଜୁରପତିରେ ଅଛେ। ତ ଦେଖୁନ୍, କଲେକ୍ସନ ତ ଆମର ଦେଖି ପାରୁଛନ୍, ଯେନ୍ଟା ବି ଦରକାର ଆପଣମାନଙ୍କୁ, ଆପଣମାନେ ବୁକ୍ କରିପାରବେ। ଇଟା ନେବାର ଅଛେ କହେବେ, ଆମେ ଦେଇଦେମୁ। ଦେଖୁନ୍, ଇଟା ବ୍ଲାକ୍‌ରେ ରାମା ଗ୍ରୀନ୍, ବ୍ଲାକ୍‌ରେ ରାମା ଗ୍ରୀନ୍ ବି ଆପଣ ପାଇଯିବେ। ଇଟା ଦେଖୁନ୍, ହ୍ୱାଇଟ୍‌ରେ ରେଡ୍, ହ୍ୱାଇଟ୍‌ରେ ବ୍ଲାକ୍ ଦେଖିଥିଲେ, ହ୍ୱାଇଟ୍‌ରେ ମେରୁନ୍ ଦେଖିଥିଲେ, ଇଟା ହ୍ୱାଇଟ୍‌ରେ ରେଡ୍ ଦେଖୁଛନ୍ ଆପଣମାନେ। ଦେଖୁନ୍, ଖଜୁରପତି ଡିଜାଇନ, ହ୍ୱାଇଟ୍‌ରେ ରେଡ୍। ଇଟା ଦେଖୁନ୍, ବ୍ଲାକ୍ ସ୍କାଏ, ଗୁଟେ ଖଜୁରପତି ଡିଜାଇନ ଦେଖିଥିଲେ, ଆଉ ଗୁଟେ ଟେରାକୋଟା ଡିଜାଇନ ଅଛି। ମଠାରେ ଦେଖୁନ୍, କଫି ଦେଖିଲେ, ମେରୁନ୍ ଦେଖିଲେ, ଇଟା ମଠାରେ ବ୍ଲୁ ଅଛି। ବ୍ଲୁଟା ବି ଯଦି ଆପଣମାନେ ଚାହିଁବେ, ଏସ୍ ଡିଜାଇନରେ ଦେଖୁନ୍, ନେଇ ପାରବେ। ବହୁତ ହି ସୁନ୍ଦର ଲାଗୁଛି। ଆଉ ଗୁଟେ ଦେଖୁନ୍, ରେଡ୍ ବ୍ଲୁରେ ଅଛି। ରେଡ୍ ବ୍ଲୁ ତ ବହୁତ ହି ଭଲ୍ ଲାଗ୍ସି ଆଉ ସବୁଥି ମ୍ୟାଚିଂ ବି ହେସି। ରେଡ୍ ବ୍ଲୁ ବହୁତ ଡିମାଣ୍ଡ ବାଲା କଲେକ୍ସନ ଏ। ଆଉ ଯେତେ ଆଇଲେ ବି ବହୁତ ଜଲ୍ଦି ସରି ଯାଏସି, ଷ୍ଟକ୍ ଆଉଟ୍ ହେଇଯାଏସି। ଯଦି ଯାହାକେ ପସନ୍ଦ, ଆପଣମାନେ ନେଇ ପାରବେ। ଇଟା ଦେଖୁନ୍, ସ୍କାଏ ବ୍ଲାକ୍‌ରେ, ମାନେ ଇଟା ଦେଖିଥିଲେ, ଦେଖୁନ୍, ଇଟା ବଡି ସ୍କାଏ ଅଛି, ବାକି ଇଟା ଯେନ୍ ଦେଖିଥିଲେ, ଇଟା ବଡି ବ୍ଲାକ୍ ଅଛି। ତ ଯେନ୍ଟା ଆପଣମାନଙ୍କୁ ପସନ୍ଦ, ଆପଣମାନେ ନେଇ ପାରବେ। ଇଟା ଦେଖୁନ୍, ରେଡ୍‌ରେ ଗ୍ରୀନ୍, ଖଜୁରପତି ଡିଜାଇନ। ଇଟା କିନା ଖଜୁରପତି ଡିଜାଇନ କହେସନ୍, ଇଟା ଯେନ୍ ଥିସି, ଖଜୁରପତି ଲେଖା ହେଇଥିସି ତ, ହେଥିର୍ଲାଗି ଖଜୁରପତି ଡିଜାଇନ। ଆଉ ବି କାଁ କାଁ ଡିଜାଇନ କହେସନ୍ ମୁଇଁ ଜାନିନି, ବାକି ମୁଇଁ ଖଜୁରପତି ଡିଜାଇନଟା ଜାନିଛେଁ। ରେଡ୍ ବ୍ଲାକ୍ ତ ଆପଣମାନେ ଦେଖିଛନ୍। ଆଉ ଗୁଟେ ଦେଖୁନ୍, ୟେଲୋରେ ସ୍କାଏ। ଇନ୍ତା କଲର ଆପଣମାନେ କେବେ ଦେଖି ନି ଥିବେ ନ। ୟେଲୋ ସ୍କାଏ ଦେଖୁନ୍, ୟେଲୋରେ ସ୍କାଏ କଲର ଅଛେ, କେନ୍ତା ସୁନ୍ଦର ଲାଗୁଛେ। କ୍ୱାଲିଟି ଏକ ନମ୍ବର ଆଏବା ପୁରା। ବ୍ଲୁ ରାମା ଗ୍ରୀନ୍ ଆଉ ଗୁଟେ ଅଛେ, ରେଡ୍‌ରେ ଇଟା ଦେଖୁନ୍ ମେହେନ୍ଦି, ପୁରା ଲାଇଟ୍ ମେହେନ୍ଦି କଲର ଅଛେ। ଦେଖୁନ୍ ଆପଣମାନେ କଲରଟା, ଇଟା ପୁରା ଲାଇଟ୍ ମେହେନ୍ଦି କଲର, ରେଡ୍‌ରେ ଅଛେ। ଦେଖୁନ୍, ଆଉ ଇଟା ଦେଖୁନ୍, ଖଜୁରପତି ଡିଜାଇନ ବ୍ଲାକ୍‌ରେ ବି ଆପଣମାନେ ପାଇଯିବେ।